ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ। ଏଟା ଭିଲେଜ୍ ଲାଇଫ୍ ଏ, ଆମର୍ ଗାଁ ଗହଲିର। ତ ଦେଖୁନ୍, ମୁଇଁ ଗୁଟେ ହାଉସ୍ ୱାଇଫ୍, ତ ମୋର୍ କିଛିଟା ମେହନତ ଆପଣମାନକେ ସେୟାର କରୁଛେଁ, ଭିଲେଜ୍ ଲାଇଫ୍ ସେୟାର କରୁଛେଁ। ଭିଡ଼ିଓଟା ଭଲ୍ ଲାଗ୍ବା ବୋଲିକରି ଆଶା କରୁଛେଁ। ଯେ ଯେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେଇଥିବେ, ଘଣ୍ଟି ଚିହ୍ନାକେ ଦବେଇ ଦେଇଥିବେ। ତ ଦେଖୁନ୍, ମୁଇଁ ଏଟା କିନି ଆମିଲ୍ ରାନ୍ଧୁଛେଁ। ତ ଜୟ ଶ୍ରୀ ରାମ। ଏଇଟା ଭଏସ୍ ରେକର୍ଡ଼ ଦଉଛେଁ ବସିକରି, ଦୁଇପହର ଟାଇମ୍ ଥି ଭଏସ୍ ରେକର୍ଡ଼ ଦେସି। ଏଟା ଦେଇଛେଁ ମାଖନ୍, ବାଇଗନ୍, ଟମାଟର କଡ଼ି ଦେଇଛେଁ। ଆଉ ଏଇଟା ଦେଖୁନ୍, ଭୁସୁଙ୍ଗା ପତର୍, ଲେସୁନ୍ ଦେଇକରି ପରଝି ଦେଲିନ। ଆଉ ଚାଉଲ୍ ବଟା ଦେଇଥିଲି। ଭୁସୁଙ୍ଗା ପତର୍, ଲେସୁନ୍ ଆଉ ପଞ୍ଚଫୁଟନ୍ ଦେଇକରି ପରଝିଥିଲି। ତ କେତେ ସୁନ୍ଦର ବି ଲାଗୁଥିଲା। ପୁରା ସରପଟ ସରପଟ ଖାଇବାର୍ ଲାଗି ବହୁତ ଟେଷ୍ଟ ଲାଗ୍ସି କିନି, ଆପଣମାନେ କମେଣ୍ଟରେ ବତାବେ। କୁଇଲତା ଲେଥା କହେସନ୍, ଲେକିନ୍ ଆମର୍ ବାହ୍ମଣମାନେ ବି ଖଟା ବହୁତ ଖାଏସନ୍। ତ ଆମିଲ୍ ସାଙ୍ଗେ ନା କିଛି ଗୁଟେ ଭଜା ହେଇଥିଲେ ଭଲ୍ ଲାଗ୍ସି। ତ ମୁଇଁ ଏଇଟା ଗୁଟେ ଭଜା ବନାଲି, କଦେଲ୍ ଭଜା। ତ କଡ଼େଇରେ ଭଜା ବନେଇଛେଁ। ବହୁତ ପ୍ରକାର ଭଜା ବନସି କଦେଲ୍‌ର, ଲେକିନ୍ ମୁଇଁ ଯେନ୍ତା ବନାସି ଏନ୍ତା ଆପଣମାନକେ ସେୟାର କରିଛେଁ। ଆଉ ଏଟା ତେଲ୍, ରିଫାଇନ୍ ତେଲ୍ ୟୁଜ୍ କରୁଛୁଁ ଆମେ, ସୋରଷୋ ତେଲ୍ ବେଶୀ ୟୁଜ୍ ନି କରୁ। ଆଉ ଏଟା ହଲ୍ଦି ନୁନ୍ ଦେଇଦେଲି ଟେଷ୍ଟ ହିସାବରେ। ତାରପରେ ମସଲା ବାଟିକିରି ଦେଇଦେବି। ଏଟା ପିଆଜ, ଲେସୁନ୍, ତାରପରେ ଜିରା, ଧନିଆ, ଯାହା ଯାହା ମସଲା ଲାଗବାର୍ କଥା ଦେଇ ଦେଇଛେଁ। ଏଟା ଗ୍ରାଇଣ୍ଡର୍ ଥି ପିସେଇକିରି ଫେର୍ ଲଗେଇଦେବି। ଦି ଭଜା ବି ଭାଜି ହେଇଯାଉଥିସି, ସିଝି ଯାଉଥିସି ହେଲେ ସିଆଡ଼େ ମସଲା ପିସେଇକିରି ଫେର୍ ମୁଇଁ ଦେଇଦେଲି ନା। ସକାଲୁ ମୁଇଁ ଗାଧି ପାଧି ସାରି କରି ଏଟାକେ ଫେର୍ ରନ୍ଧା ବଢ଼ା କରସିଁ, ଗାଧି ସାରିଲି ରାନ୍ଧସିଁ। ଏଟା ଦେଖୁନ୍, ମସଲା ଫେର୍ ଟିକେ ହାଲକା ଦେଇଦେଲି। ଆଉ କଦେଲଟା ଦେଖୁନ୍, ଆଗରୁ ଭାଜି ହେଇଯାଇଥିସି କିନି, ବୋଇଲେ ଏଇଟା ପଛେ ମସଲାକେ ଦେସି। ଆଉ ତାରପରେ ମୁଇଁ ଆପଣମାନକେ ମୋର୍ ଡେଲି ଲାଇଫ୍ ସେୟାର କରୁଛେଁ। ଆଉ ସୁଭଦ୍ରା ଟଙ୍କା ପାଇକରି ମୁଇଁ କାଣା କଲି, କେନ୍ତା ବିଜନେସ୍ ଆଗକେ ବଢ଼ାଲି, ତ ସେଟା ସେୟାର କରିଛେଁ। ଆମର୍ ଗାଁର ଲେଡ଼ିଜ୍ ମାନେ କେନ୍ତା ସ୍ୱାବଲମ୍ବୀ ହେଇପାରିଛନ୍, ଆପଣମାନକେ ହେଟା ସେୟାର କରିଛେଁ। ଆଗର ଗଲା ଭିଡ଼ିଓରେ ଆପଣମାନେ ଦେଖିପାରବେ। ଆଉ ଭିଡ଼ିଓଟା ନିଶ୍ଚୟ ଭଲ୍ ଲାଗ୍ବା ଆପଣମାନକେ, କାମରେ ବି ଆସିପାରେ ସାୟଦ୍। ଆପଣମାନେ ବି ହେନ୍ତା ଦୁଇ ପଇସା ରୋଜଗାର କରବେ ନିଜର ଫ୍ୟାମିଲି ଚଲାବାର୍ ଲାଗି। 5000ଟା କାଣା ଥରେ ଥିକେ ମାର୍କେଟ ଗଲେ ଉଡ଼ିଯିବା, ବାକି 5000 ଥିକେ ଆମେ କିଛି ବିଜନେସ୍ ଟିକେ କାଣା କର୍ମା ବେଲେ ନା ଭବିଷ୍ୟତ ଲାଗି କାମ ଦେବା। ଟାଇମ୍ ହେଇଛେ 11 ଦିନର୍। ତ ଦେଖ, ଆଉ ଏଇଦି କପଡ଼ା ଲତା ବି ଶୁଖେଇ ଦେଲିନ କାଚି ଧୁଇ କରି। ତ ଦିନର୍ 11 ହେଇଛେ, ଇଟା ନାସ୍ତା ଆଜି ମୁଇଁ ନିହା କରେନ। ଆମର୍ ନେ ତ ଖାନା ଜଲ୍ଦି ବନିଯିସି। ତ ମୁଇଁ ଖାନା ଇଟା ବନେଇଛେଁ, ଆମିଲ୍ ଆଉ କଦଳୀ ଭଜା। ଭାତ ଟିକେ ଖାଇଦେବି ଗରମ ଗରମ। ତ ଭାତ ଟିକେ ବାଢ଼ସି। ଏଟା ଆମର୍ ଭିଲେଜ୍ ଲାଇଫ୍, ଏନ୍ତା ଜଲ୍ଦି ସକାଲୁ ଖାଇଦେସୁଁ। ଆମର୍ ଗାଁ ଗହଲି ଜଲ୍ଦି ଖାଇଦେସୁଁ ସକାଲୁ। ତ ଆମିଲ୍ ତୁନ୍ ଯେନ୍ତା କି ଲେଥା କହେସନ୍ ପିଲତା ମାନେ, ଆମେ ଆମିଲ୍ କହେସୁଁ, ଝାରସୁଗୁଡ଼ା ଡିଷ୍ଟ୍ରିକ୍ଟରେ ଆମିଲା ବୋଲସନ୍। ତ ମୁଇଁ ତ ଏଖେନ୍ ଗାଁରେ ରହୁଛେଁ, ତ ଆପଣମାନକେ ସବୁଥିର୍ ଭିଡ଼ିଓ ଗୁରା ସେୟାର କରବି। ଆପଣମାନେ ସପୋର୍ଟ କରିଥିବେ ଆଉ ଫ୍ୟାମିଲି ଫ୍ରେଣ୍ଡ ସେୟାର ବି କରିଦେବେ। ଇଟା ହେଇଛେ ଦେଖୁନ୍ ଆମିଲ୍, ମାଖନ୍, ବାଇଗନ୍, ଆମଚୁର୍ ଦେଇଛେଁ, ପାତଲଘଣ୍ଟା ଦେଇଛେଁ, ସରପଟ ସରପଟ ଖାଇଦେମା, ମସ୍ତ ଲାଗ୍ବା। ଦୁକାନ ଦେଖି ଦେଖି ଖାଇବାର୍ କେ ପଡ଼ୁଛି। ଲୋକ୍ ଗୁଟେ ଗୁଟେ ଆସୁଥିସନ୍ ଦୁକାନ କେ। ବୋଇଲେ ମୁଇଁ ଘରେ ଥିସି କି ନି, ହେଥିର୍ ଲାଗି ନାଇଟି କେ ପିନ୍ଧେସି ନ, କାହିଁ ଗଲେ ଟିକେ ଡ୍ରେସ୍ ପିନ୍ଧେସି, ଜାଣା ବି ହଉ ଚଲେଇ ଦେସି। ଭିଲେଜ୍ ଲାଇଫ୍ ପରେ ହେଥିର୍ ଲାଗି ଗାଁ ଗହଲି ଥି ଯେନ୍ତା ବି ଚଲି ଯିସି ଗାଁରେ ଥିଲେ। ତ ମୋର୍ ଖାନା ଦେଖୁନ୍ କାଣା କାଣା ହେଇଛେ, ଆମିଲ୍ ଆଉ ଶୁଖା ଭାତ୍ ଆଉ କଦେଲ୍ ଭଜା। ଆମିଲ୍ ବନେଇଥିଲେ ନା, ମାନେ କି କଦେଲ୍ ଭଜା ୟା ତ ଆଲୁ ଭଜା, ଏନ୍ତା ଭଜା ଟିକେ ଖାଇଲେ ଭଲ୍ ଲାଗ୍ସି। ମାଖନ। ଖାଇ ସାରିକିରି ଆପଣମାନଙ୍କର ସାଙ୍ଗେ ଫେର୍ କଥା ହଉଛେଁ। ଚାକରିଆ ଯେ ଚାଷୀ ଚାଷ୍ ନି କଲେ ଚାକରିଆ କାଣା ଖାଏବା? ଗରିବ ହେଲେ ଯେ ଖଟି ଖଟି ମରିବ। ଖଟବା କଥା। ଚାଷ୍ କରଲା, ଓସାନ ନି କରବା କଥା। ଆମିଲ୍ ତୁନ୍ କଦେଲ୍ ଭଜା ସରପଟ ସରପଟ ଖାଇଦେଲି ଆଉ ଆଇଲି କିନି ଆଉ ଇନେ ବସିଥିଲି ଆଉ ବଜରଙ୍ଗ ବଲି ସାଙ୍ଗେ କଥା ହଉଥିସି ମୁଇଁ ଏନ୍ତା ବସିକରି। ଦୁଇପହରଟା ଦେଖୁନ୍ କେତେ ଖରା ଦଉଛେ। ଆଉ ଏନ୍ତା ଜଣେ ଆସଲେ ଆଉ କିନି ଖାଇବାର୍ ଲାଗି କିଛି ମିଲବା କେଁ କହିଲେ। ଏନ୍ତା କିଏ ଗୁଟେ ଭୁକେ ଥିଲେ ନା ମୁଇଁ ଦେଇଦେବି, କିନ୍ତୁ ପଇସା ଦେଇ କହିଲେ କିନି ଭଲ୍ ନି ଲାଗେ ମତେ। ଏନ୍ତା ମଦ ଦାରୁ ପିଇଦେସନ୍ କିନି, ହେଥିଲାଗି ବୋଲିକିରି ଖାଇବେ ହେଲେ ଜାଣା ହେଲେ ଦିଆଯିବା, ଲେକିନ୍ କିନି ପଇସାଟା ଟିକେ ହେତେ ଇଏ ନି ଲାଗେ କହ। ବେଲେ ଏଇଟା ଖାଇକି ଦେଲି ଫେର୍। ଦୁଇପହର ଗୁଟା ଇନେ ବସିକିରି ମୋର୍ ଦିନ ପଲେଇ ଗଲା, ଶାଢ଼ୀ ସିଲା ସୁଲି ଚାଲିଛେ। ସିଲେଇକେ ଦେଇଛନ୍। ଆଇଝଲ୍ ପିନ୍ଧିକିରି ଧରେଇ ଦେଇଛେ ଶାଢ଼ୀ ଗୁରା, ଫାଟି ଯାଇଛେ। ଆଉ କାଣା କି ଚାଷୀବାସୀ ଲୋକ୍ କାଁ କରବୁ କହ? ଖେତ୍ ଖଲା ଯାଇକରି ଖୁଚା ଧରେଇ କରି, ଦେଖୁଛୁ ନି, ସବୁ ସିଲେଇଲା। ତାରପରେ ନା ଦୁଇପହରଟା ଗଲା, ସିଲାସୁଲି କଲି, ଆଉ ଏଇଟା ରାତି ଫେର୍ ଚନା ଝୋଲ୍ ବନଉଥିଲି। ଦୁକାନେ ଲୋକ୍ ଆଇସନ୍ ହେ ବେଲି ମୁଇଁ ଭିଡ଼ିଓ ବି ବନେଇ ନି ପାରଲି। ଏଇଟା ଚନା ଝୋଲ୍ ବନଉଥିଲି ଦେଖୁନ୍, ଆଉ ରୁଟି। ହ୍ୟାଲୋ, ଏଇଟା ସନ୍ଧ୍ୟା ଟାଇମ୍ ଏ, ରୁଟି ବନା ଚାଲିଛେ ଆମର୍। ଏଇଟା ବନିଛେ, ଆମିଲ୍ ସକାଲର ଅଛି। ଆଉ କାଣା ବନେଇଛେ କି? ରୁଟି। ତା ରୁଟି ବନଉଛେଁ। ଆଉ ଏଇଠି ଅଛେ ଗୁରସ୍। ବିଲେଇ ଖାଇଦେବା କହିକିରି ଖାପି ଦେଇଛେଁ। ଏଇଟା ଅଛେ ଚନା ଝୋଲ୍, ମସ୍ତ ପୁରା। ରାତିରେ ଆମର୍ ଡେଲି ରୁଟି ଆଉ ଚନା ଝୋଲ୍ ଆଉ ଗୁରସ୍ ଚାହା ବନସି। ଆନିଆ। କାଣା ନେବୁ ରେ? ର ର ବାବୁ, ଆଉଛେ ଦେବା। ମୁଇଁ ରୁଟି ବନଉଛେଁ ଟିକେ। 10, 5, 30। ସେ ସାଇଡ୍‌ରେ ଅଛେ। ଟିକେ ଜାକର ଦିଶୁଛେ।